ହ୍ୟାଲୋ, ହାଏ। 11:58 ହେଇଛେ, 12 ମର୍ଣ୍ଣିଂ ଭାଇମାନେ। ଆଉ ଆଜିର ରାଇଡ୍ ହଉଛେ ଶିବ ବାବା ନିକେ ଦର୍ଶନ ଯିମୁ। ଭାଇମାନେ ସବ୍ ଅଛନ୍, ଏଟା ବୈଦବାଲିର ଷ୍ଟାର୍ଟ କରୁଛୁଁ ଆମର୍ ବ୍ଲଗ୍। ଆଉ ଏଟା ସବୁ ପିଲାମାନେ ଆମେ ପେଟ୍ରୋଲ ପମ୍ପରେ ଠିଆ ହେଇଛୁଁ। ଦେଖୁନ୍, ଆମର୍ ଭାଇମାନେ ଏଟା ଅଛନ୍, ବିଜୁ ଭାଇ ସବ୍ ଅଛନ୍, ଅତୋଷ ଅଛନ୍, ରାକେଶ, ସବୁ ପିଲାମାନେ ଅଛନ୍। ଦେଖ ଭାଇମାନେ, ହାଏ କରିଦିଅ। ଦେଖ, ଏଟା ସବ୍ ରାଇଡ୍ରେ ଯାଉଛୁଁ। ଆଜିର ରାଇଡ୍ ଇନୁ ଷ୍ଟାର୍ଟ କର୍ମା। Apache, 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 Apache lover ବାଲେ ସବ୍ ଅଛୁ। Lover, Apache lover. Apache lover. Famous ହେଇଥିବା, ଭିଡିଓ ଦେଖିଥିବ ଇଏ। ଚାଲନ୍, ତେଲ୍ ଭର୍ମା ଇଆନେ, ଆରୁ ଇନୁ ବାହାର୍ମା। ଠିକ୍ ଅଛେ? ଇଟା ସବେ ତେଲ୍ ଭରି ସାରିଲେନୁ ଆମେ, ତେଲ୍ ଭରବାରଟା ଅଛେ ତେଲ୍। ଆଉ ଏଇଟା ଲକ୍ଷ୍ମଣପାନର ସାଙ୍ଗେ ଯାଉଛୁଁ। ଆଉ ଆମର୍ ସେଟା ପେଟ୍ରୋଲ ପମ୍ପ ଭାଇଟେ ଅଛନ୍, ତେଲ୍ ଦେବେ ଇଆନେ। ପୁରା ଆମର୍ ଫେଭରେଟ୍ ପେଟ୍ରୋଲ ପମ୍ପ, ଦାଦାର ଗାଡ଼ି। ଭର ଦିଅ, କେତେ ହୋ? 300 ଦିଅ। 300 ଇଆନେ ଭରୁଛୁଁ ଏଇଟା। ବୈଦବାଲି ପେଟ୍ରୋଲ ପମ୍ପ, ଅଲ୍ ଟାଇମ୍ ଯେତେବେଲେ ଆସ୍ବ, ପେଟ୍ରୋଲ ଡିଜେଲ ଆଭେଲେବୁଲ୍। ବାହାର୍ମା ଏଇଟା। ଠିକ୍ ଅଛେ, ଚାଲୁନ୍। ହ୍ୟାଲୋ, ସକାଲ ବେଲା ବେଲେ ଶ୍ରୀ ମହାକାଲ କି। ଇଟା ଆମକୁ ବାବା ଏ ଯେ ଉମା ଆନିଛନ୍। ନାଇଟ୍ରେ ତ ବର୍ଷା ହଉଥିଲା, ଭଲସେ ଭିଡିଓ ବନେଇ ନି ପାରଲୁ। ଆଉ ଏଇଟା ସକାଲେ ଇଆନେ ପହଞ୍ଚିଛୁଁ, ଆରୁ ଗଧା ପଧା ନି କରବାର୍ ତେଲେ ଏଇଟା ବାଟେ ଅଟକିଛୁଁ। ଇନୁ ହାଫ୍ କିଲୋମିଟର ଏଇଟା ଅଛେ ଏଇ ରାସ୍ତାରେ, ଏଇ ରାସ୍ତାରେ ଗଲେ ଏଇଟା ଅଛେ ଉମା। ଆଉ ଇଆଡ଼େ ଏଇଟା ସମରପୁର ରାସ୍ତା ଅଛେ। ଆଉ ଏଇଟା ସବ୍ ଆମେ ଅଟକିଛୁଁ ଇନ। ଆଉ ଇଆନେ ଯାଇକରି ଗଧା ପଧା କରି କରି ଦର୍ଶନ କର୍ମୁ, ମହାକାଲ ଯିମା, ମନ୍ଦିର ଦେଖାମା ସବୁ। ଦେଖ, ଏଇଟା ଆମର୍ ପିଲା, ଆମର୍ ଭାଇଟେ ଶୋଇ ପଡ଼ିଛନ୍। ଦେଖ ତ, ଏଇଟା ଟିକେ କାଁ କହୁଛନ୍, ଟିକେ ପଚର। ହ୍ୟାଲୋ, ହ୍ୟାଲୋ ଭାଇ। ଆତ୍ମା, ଆତ୍ମା। ଆତ୍ମା, ଆତ୍ମା ଭାଇ। ଆତ୍ମା। ସେ ଆତ୍ମା ହେଇ। ଛେତକା ହେଇଯାଇଛନ୍। ଆରୁ ଏଇଟା ସବ୍ ମାନେ ଦେଖ, ସବ୍ ତ ନାଇଟ୍ରେ କିଏ ଶୁଇନି ଭାଇ। ଠିକ୍ ଅଛେ, ଚାଲ ମନ୍ଦିର ରାସ୍ତା ଯିମା। ଏଟା ଗାଧେଇ ଯାଉଛୁଁ। ଖାଲି ମଝି ମଝି ଭଲ୍ ହେଇଛେ, ସାଇଡ୍ ମାନେ ସବୁ ତ କାଣା କହେମୁ ଆର୍ ନେ ହୋ, ବିଜୁ ଭାଇ। ବୋଲବମ୍ ଭକ୍ତ ମାନେ ଗାଧୁଛନ୍। ପୂଜା କରୁଛନ୍, ଏଟା ବୋଲବମ୍ ଭକ୍ତ ମାନେ ପୂଜା କରସନ୍। କେନ୍ ପାର୍ଟି ହେଇଛନ୍, କେନ୍ ଅଲଗା କଥା କହୁଛନ୍। ଆମର ସମ୍ବଲପୁରିଆ ନେସେ ବଉଦିଆ କଥା କହୁଛନ୍। ଏ ବୁଆ, କେନ୍ତା ଜାଗାକେ ପଲେଇଛେ। ଏଟା ଭଲ୍ ଜାଗା ହେଇଛେ କାଇଁ? ବେଗ୍ ମାନେ ଥୁଆ ଇନ, ବେଗ୍ ମାନେ ସବୁ ଗଦା ଗଦା। ଗରବିଲ ଅଛି, ଦେଖିକରି। ବେଗ୍ ମାନେ ଥୁଆ ଦିଓ। କେନ୍ତା ଗାଧବ ପିଲେ? ମୁଁ ତ ଘିଚି କରି ଗାଧମି। ତୁମେ ନିଙ୍ଗଲ ପାନି ଗାଧସ, ଆମେ ଗୁରସ୍ ଚାହାରେ ଗାଧସୁଁ, ଦେଖ ଗୁରସ୍ ଚାହା। बहुत गर्मी है तेरे में। କେଁ ହେଲେ ଏଟା ପିଲାମାନେ? ଏଟା ଉମାର ମନ୍ଦିର ସାମ୍ନାରେ ଅଛୁଁ ଆମେ ସବ୍ ପିଲାମାନେ। ଏଟା ଦର୍ଶନ ଲାଗି ବାହାରିଛୁଁ, ଜାନି ଏଟା ଦର୍ଶନ କରି ଯାଉଛୁଁ ସବ୍। ମହାକାଲ ପାଖକେ ଯାଉଛୁଁ, ଏଟା ମନ୍ଦିର ବାଟେ ଅଛୁଁ। ଚାଲ ଦେଖମା। ସବେ ଯାଉଛନ୍ ଏଟା ପିଲାମାନେ। ଆମର୍ ଫୋସ୍ ଭାଇ ଠିଆ ହେଇଛନ୍ ଏଟା। ପବ୍ଲିକ ସେବା କରୁଛନ୍ ଭାଇ, ବହୁତ ବଢ଼ିଆ। ଆଉ ମନ୍ଦିର ବହୁତ ଭିଡ଼ ଥିଲା, ବାକି କମଲା ପୁରା ହଉଛୁ ଆମେ। ଆର୍ ଯାଉଛୁ ସେଲ୍ଫିରେ ନି। ନାଇଁ ହବ, ଥିବା ଯେ। ଥିବା, ଚାଲ। ସବୁ ଗୁଟେ ଲାଇନ୍ କେଁ? ହାଁ? ଏଟା ମନ୍ଦିର ଭିତରକେ ଭିଉ ଦେଖ। भोले भोले त्रिशूलधारी हो, तेरी। सबसे न्यारी हो। मेरा भोला है भंडारी, करे नंदी की सवारी, तेरी लीला है निराली, शंभुनाथ हो। मेरा भोला है भंडारी, करे नंदी की सवारी, तेरी लीला है निराली, शंभुनाथ हो। डम डम डम। ଲାଗ ମୁଇଁ। ଲାଇନ୍‌ରେ ଲାଗଲୁ ଇଟା। ହଁ, କହିଛନ୍, କହିଛନ୍। 7700, ଶିବ ବାବା ଆମର ହିରୋ। ଦେଖୁନ୍। प्रेम से बोलो, दिल से बोलो, जोर से बोलो। बोल बम, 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 बोल बम। हर हर महादेव, हर हर महादेव, हर हर महादेव, हर हर महादेव, हर हर महादेव। बोल बम, बोल बम, बोल बम, बोल बम, बोल बम, बोल बम। गणेश पिता वर करेगा, गणेश पिता वर करेगा, गणेश पिता वर करेगा, कार्तिक पिता वर करेगा, कार्तिक पिता वर करेगा। हर हर महादेव, हर हर महादेव। खरवा बाबा वर करेगा, खरवा बाबा वर करेगा, खरवा बाबा वर करेगा। बोल बम, बोल बम, बोल बम, बोल बम, बोल बम, बोल बम। ଲାଇନ୍‌ରେ ଅଛୁ ଏଟା। କିର୍ଲା ରେ କିର୍ଲା ସମ୍ବଲପୁର ଜିଲ୍ଲା, ଦିଲ ଭିତରୁ କଲା ଲୀଳା ସମ୍ବଲପୁର ଜିଲ୍ଲା, ସମ୍ବଲପୁର ଜିଲ୍ଲା, ସମ୍ବଲପୁର ଜିଲ୍ଲା। ଛୁଆନୁ ବୁଢ଼ା ତକ୍ ଏ ନାମ ଛପି ଗଲା, ସିନ୍ ଭି ବତାଲା କାଣା ସମ୍ବଲପୁର ଜିଲ୍ଲା, ଜିଲ୍ଲା, ଜିଲ୍ଲା। କିର୍ଲା ରେ କିର୍ଲା ସମ୍ବଲପୁର ଜିଲ୍ଲା, କିର୍ଲା ରେ କିର୍ଲା ସମ୍ବଲପୁର ଜିଲ୍ଲା, କିର୍ଲା ରେ କିର୍ଲା ପିଲା ସମ୍ବଲପୁର ମୋର୍ ଜିଲ୍ଲା, କିର୍ଲା ରେ କିର୍ଲା ପିଲା ସମ୍ବଲପୁର ମୋର୍ ଜିଲ୍ଲା। ସିନ୍ ଆମର୍ ଟପ୍, ସବୁ ବାବା ଭୁଇ ଖୁସ୍, ନନି ବାବୁ ଚମ୍ ଦେଖି ଆଏ ସମ୍ବଲପୁରିଆ ରୂପ୍, ମାହୋଲ ବାଜତ୍ ଆଏ ଗରମ, ଟିକେ ଧୁକ୍ ନା ଧରି ଧୁକ୍। ଆଉ ବନାମୁ ଜାନିଛେ ସିନ୍, ହେତିର୍ ଲାଗି ଅଛେ ଚୁପ୍। କାଏଁଯେ ଗର୍ଜିଲା ମେଘର ଭି ବର୍ଷା ଆଏ ଫେକ୍, ଆଉ ନିଜର୍ ଲୋକ୍ ହି କାଟସନ୍ ବିଶ୍ୱାସଘାତୀ ବେକ୍। କେତେ କାମ ଦେଖି ଆମର୍ ସାଙ୍ଗେ ନାଇଁ ଖେଲଲେ ଗେମ୍, ଆଉ କେତେ ଦୂର ହ୍ୟାଶଟ୍ୟାଗ ତି ଉଡ଼ାସନ୍ ମୋର୍ ନେମ୍। ଆରେ ଚେଞ୍ଜ ହେଇଗଲା ହାବ୍ ଭାବ୍, ଛାଡ଼ି ଦେଲି ଜହ କହେବାର୍। ମୋର୍ ତାନା ଶୁନି ଲୋକମାନକୁ କାନା ନାଇଁ ରୁଚବାର୍। ଯେତେ ବୁଝାଲେ ବି କାଏଁଯେ ଗୁଟେ କଥା ନାଇଁ ବୁଝବାର୍। ଯେନ୍ କାମ ଲାଗି ଆଏ ନାମ ତମର୍, ହେ କାମ କାଏଁଯେ ନାଇଁ କରବାର୍? ଆସିଛୁ ପଛାଡ଼େ ଛାଡ଼ି ଦୁଃଖ ଦରଦ ଆଁଖିର୍ ଲୁହୁ। ମୋର୍ ହସି ଲାଗି ଲୋକ୍ ଭାବସନ୍ କଥା ତି ଝରୁଛେ ମହୁ। ଫୁଲ୍ ରୋଲ୍ ବାଲା ସମ୍ବଲପୁରିଆ କଲାକାର ବି ଚମ୍। ଆରେ ଲୋକ୍ ଜାନୁଛନ୍ ଆମର୍ କଥାର୍ କେତେ ଅଛେ ଦମ୍। ବଜା। କିର୍ଲା ରେ କିର୍ଲା ରେ ସମ୍ବଲପୁର ଜିଲ୍ଲା ରେ, କିଏ ଜଲ୍ଲା କାମ ଦେଖେ କିଏ ବୁଡ଼ି ମରଲା ରେ। ଆସିଛୁ ଫୋକଟ୍ ବାକି ସିକ୍କା ଆମର ଚଲ୍ଲା ରେ। ଛାତି ଚଉଡ଼ା କରି କହେମୁ ସମ୍ବଲପୁର ମୋର୍ ଜିଲ୍ଲା ରେ। ଜିଲ୍ଲା ଆମର କେନ୍ତା ବାବା ସବୁ ଇନ କଡ଼କ ଆଏ। ଥାପଡ଼ ବାଇଲା ସମ୍ବଲପୁରିଆର ଲାଗଲା ଯେନ୍ତା ଚଡ଼କ ଆଏ। କଲେ କଲେ ଯିବୁ ରେ ବେଟା ସମ୍ବଲପୁରର ସଡ଼କ ଇଟା। ବଦଲୁଛେ ମନୁଷ ତମର ଆମର ଭିତରେ ଫରକ ଆଏ। ରାଜନୀତି ଦୁନିଆ ଇଟା ହଉଛେ ରେ କେତେ ମର୍ଡର। ସୈନିକ ମରୁଛନ୍ ମୋର୍ ଦେଖବୁ ଯା ରେ ତୁଇ ବର୍ଡର। ଜିନ୍ଦଗି ଜିନ୍ଦା ନି ଚଲବାର୍, ମାର୍ ହେଇ କରି ମରୁଛନ୍ ଲୋକ୍। ଔକାତ୍ ନାଇଁ ବତା ତୋର୍ ରୋଲ୍ ଗୁଟେ ଇନ ମରଲା ପୋକ୍। ଦେଖିଛେଁ ମୁଇଁ ମିତ୍ରତାର ହଉଛେ ଇନ ଖଣ୍ଡନ। କାଣା ମାର୍ ହଉଛନ୍ ଭାଇ ଭାଇ, ଭାଙ୍ଗି ଯାଉଛେ ବନ୍ଧନ। ଇନ କେଚରା ନେତା ମାନେ ପିନ୍ଧିଛନ୍ ସରାଫତର ମୁଖା। ଆଜି ମାଟି ମାକେ ବିକି ଖାଇଲେ, ଧିକ୍ ଯାଉ ରେ ଭୁକା। ରାଗେ ନାଇଁ କହେବାର୍ ଇଟା, କାନ୍ଦୁଛେ ମୋର୍ ଆତ୍ମା। ଲାଗୁଛେ ଯେନ୍ତା କର୍ମି କେତେ ଲୁକର୍ ଖାତ୍ମା। ମାନୁଛୁ ମାନ ରେ ମୁନୁଷ, ମାର କର୍ ସମ୍ମାନ। ଜମାନା ଚେଞ୍ଜ ହଉଛେ, ମା ସହୁଛେ ଅପମାନ। ସମ୍ବଲପୁର ଜିଲ୍ଲାରେ ମା ବୋର ପ୍ୟାର ଦେଖବୁ। ସମ୍ବଲପୁର ଜିଲ୍ଲାରେ ବେଷ୍ଟାନ ମୋର୍ ଚାଷୀ ମାନେ। ସମ୍ବଲପୁର ଜିଲ୍ଲାରେ କଲାକାର କଲାକାରୀ, ସମ୍ବଲପୁର ମୋର୍ ଜିଲ୍ଲାରେ। ମହାନଦୀ କୂଲେ ଆମର ସମ୍ବଲପୁର ମୋର୍ ଜିଲ୍ଲାରେ। ଭାଇ ହେବ ମଜା ଦେଖବୁ, ନାଚୁଥିମା ଆମେ ସଭେ ଡେଗି ଡେଗି ରେ। ବଜାର ନିଶା ଲାଗି ଗଲେ ଝୁମୁଥିମା ସଭେ ତାର ରଙ୍ଗେ ରଙ୍ଗେ ରେ। ମା ସମଲେଇର ଛାୟା ଥି ରହିଛୁ ଆମେ ତ ସଭେ। ମା ସମଲେଇର ଛାୟା ଥି ରହିଛୁ ଆମେ ତ ସଭେ। ବାଜଲେ ବଜା ଦେଖବୁ, ନାଚୁଥିମା ଆମେ ସବୁ ଡେଗି ଡେଗି ରେ। ଆମର୍ ବଜାର ନିଶା ଲାଗି ଗଲେ ଝୁମୁଥିମା ସଭେ ତାର ରଙ୍ଗେ ରେ। ସଭେ ଜାନିଛନ୍ ଏ ସମ୍ବଲପୁରିଆର କାମ କେନ୍ତା, ଫାଇଦା ଉଠଉଛନ୍ ସମ୍ବଲପୁରୀର ନାମ ହେନ୍ତା, କେବେ ଘିନି ନାଇଁ ପାର ସମ୍ବଲପୁରିଆର ଦାମ। ଆମେ ହୀରାକୁଦ ଡ୍ୟାମ୍‌କେ ଇଟା ପଲେଇ ଆଇଛୁଁ ସେନ ବୁଲିକରି। ନେକ୍ସଟ ଇନୁ ହୀରାକୁଦ ଜିରୋ ପଏଣ୍ଟ ବୁଲିକରି ଇଟା ପାନି ଭରୁଛୁଁ। ହୀରାକୁଦ ବୁଲିକରି ଆମେ ଯିମୁ ଘଣ୍ଟେଶ୍ୱରୀ, ଯିମା ନା ନେକ୍ସଟ। ସବୁ ପିଲାମାନେ ଘଣ୍ଟେଶ୍ୱରୀ ଯିମା, ଆଗେ ଅଛନ୍। ଇନକେ ଏଣ୍ଟ୍ରି ନି କରିଦେଲି ବୋଲେ ଇଟା ଆମେ ଇନୁ ଅଛୁଁ। ଆଉ ଇଟା ଯାଉଛୁଁ, ପାନି ଭରେଇ ଦିନୁ ବିଜୁ ଭାଇ ସାଙ୍ଗେ। ଏଟା ଆର୍ମି କ୍ୟାମ୍ପ ଏ। ହୀରାକୁଦର ଇ ବୁର୍ଲାର ଜିରୋ ପଏଣ୍ଟ ଲାଷ୍ଟ ପୁରା, ଆମର ଯେନ୍ କେନାଲ ଯାଇଛେ ଲାଷ୍ଟ। ଆର୍ମି କ୍ୟାମ୍ପର କ୍ୟାଣ୍ଟିନ୍ ଅଛେ, ଟି ଷ୍ଟଲ୍, ଭଲ୍ ଜାଗା ଅଛେ। ଆଉ ଲେହୁଥିଲେ ଇନ ସଭା ଖୁଆ ବିଚାର କରୁଛନ୍ ଇନ। Army camp. ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ଜୟ ମହାକାଲ। ଏ ମୁଡ୍ ଖରାପ। ଆରେ। ହ୍ୟାଲୋ, ଏଟା ଜିରୋ ପଏଣ୍ଟରେ ଅଛୁଁ। ଆଉ ଇନ ଭାଇମାନେ ଏଟା ଦାଲମା ଦଉଛନ୍, ସବୁ ଭାଇମାନେ ଆମେ ଅଛୁଁ। ଏନେ ପ୍ରସାଦ ଖାଇଯିମା ଏଟା। ବେଲେ ଅଲୁଆ ରେଡ଼ି, ଆର୍ ଆମେ ଚାଲନୁ। ଦେଖିଦିଅ ତ ହାଡ଼େ କେତେ ଭିଡ଼ ଅଛନ୍ ଯେ। ଅଲୁଆ ସାଙ୍ଗେ ଦାଲମା ଫ୍ରି। ଫ୍ରି। ଚାଲ ଏଟା। ଆମେ ଅଛୁ ଜିରୋ ପଏଣ୍ଟରେ। ଜିରୋ ପଏଣ୍ଟରେ ଆମେ ଅଛୁଁ। ଆସ ପିଲେ। ଆସ ପିଲେ। ତୁମେ ବି ଅଲୁଆ କେଚି କୁଚା କରି ଯାଅ। ଏଟା ଅନ୍ନପ୍ରସାଦ ଇନ ଦଉଛନ୍ ସବୁ ବୋଲବମ୍ ଭକ୍ତମାନେ, ସବୁ ପବ୍ଲିକ ମାନେ ଅଛନ୍ ଏଟା। ଏଟା ଆମର୍ ଭାଇମାନେ ଅଛନ୍। ସେଟା ଆମର୍ ଭାଇମାନେ। ଅଲୁଆ ରେଡ଼ି। ଡବଲ ଟ୍ରିପଲ ଫେର୍ ଖାଏସି। ଦାଦା, କାଣା? ଏଟା ଆମର୍ ଭାଇମାନେ ଅଛନ୍ ସବ୍। ଇ ବହୁତ ଜିରାସି। ଜିରୋ ପଏଣ୍ଟ ଭିଉଟା ଦେଖ ଭାଇମାନେ, ଅନ୍ନ ପ୍ରସାଦ ଖାଇମା ଆଜି।